ଆଜି ଭାଇ ମୁଭି ଗୁଟେ ଦେଖଲି, ମୁଭି ନେମ୍ ସାର୍, ଆଇଏମଡିବି ତରଫରୁ 8.6 ଅଛେ, ଆକ୍ଟିଂ ଡ୍ରାମା ମୁଭି। ଏ କାହାନୀ ହେଲା ଜ୍ଞାନମର କାହାନୀ, ଯେନ୍ତେ କି ତାର୍ ବାପା ଥିସି ଗୁଟେ ଟିଚର, ତାର୍ ଦଦା ବି ଥିସି ଗୁଟେ ଟିଚର, ଆର୍ ସେ ବି ହେସି ଗୁଟେ ଟିଚର। ମାତର୍ ଭାଇ, ତାର୍ ଦଦା ଭାଇ ଭଲ୍ କାମ୍ କରବା ଲାଗି ଗାଁନେ କେତେବେଲେ ବି ସ୍କୁଲ ନେ ନି ଥାଏ, ଲୋକମାନେ ପଢ଼ି ଯିବା ଲାଗି ବହୁତ ଅସୁବିଧା ହଉଥିସି। ମାତର୍ ଭାଇ ତାର୍ ଦଦା ଗୁଟେ ଉଙ୍ଗଲି କରିଥିସି, ବେଲେ ଗାଁନେ ଗୁଟେ ସ୍କୁଲ ହଉ ବୋଲଥିସି। ମାତର୍ ଭାଇ ଗୁଟେ ଗାଁନେ ଗୁଟେ ଗୁଣ୍ଡା ଥିସି, ଗୁଟେ ଜମିଦାର ପଡ଼ବାର ଲୋକ୍, ସେ କେତେବେଲେ ବି ଚାହୁଁ ନି ଥାଏ। ସେ କହୁଥିସି ଯେ ଗୁଟେ ମୂର୍ଖ ଲୋକମାନେ ମତେ ମାନନ୍ ଆର୍ ମୋର୍ ହିପାସେ ଚଲନ୍ ବୋଲିକରି କହୁଥିସି। ମାତର୍ ଭାଇ ଏନ୍ତି ଗୁଟେ ଦିନ ଆନସି ଯେ ଭାଇ ତାର୍ ଦଦା ଭାଇ ସେ କାମ୍ ବି କରସି ଭାଇ, ଲାଷ୍ଟକେ ଭାଇ ତାକେ ମାରି ବି ଦେସନ୍। ମାତର୍ କାଁ ହେସି ଭାଇ, ତାର୍ ପିଲା ଯେନ୍ ନେଇ ଥିସି ଭାଇ, ତାର୍ ପିଲା ବି ସେ କାମ୍ କରସି ଭାଇ, ତାକେ ପାଗଲ କରିଦେସନ୍। ଆର୍ ଦୁଇ ନମ୍ବର ନେ ଭାଇ ଜ୍ଞାନମ ଥିସି, ତାର୍ ଆର୍ ଗୁଟେ ପିଲା ଯେନ୍ଟା କି ତାକେ ବି ଭାଇ ପାଗଲ କରିଦେଲା ଭାଇ କରସନ୍। ଆର୍ ଭାଇ ତାକେ ବହୁତ କଥା କହେସନ୍ ଆର୍ ବହୁତ ଷ୍ଟ୍ରଗଲ୍ କରସି। ମାତର୍ ଭାଇ ମୁଭି ଲାଷ୍ଟକେ ଭାଇ ସେ ନିହାତି ଭାଇ ସେ ସ୍କୁଲ ବି ଖୁଲସି, ହାଇସ୍କୁଲ ଯେନ୍ଟା ଖୁଲସି ଭାଇ। ମାତର୍ ଭାଇ ମୁଭି ବହୁତ ବଢ଼ିଆ ଅଛେ। ମାତର୍ ଭାଇ ଜ୍ଞାନମ ଯେତେବେଲେ ଚାକିରି କରୁଥିସି ଭାଇ, ମାଷ୍ଟର ଚାକିରି, ତାର୍ ସ୍କୁଲ ନେ ଏକା ଗୁଟେ ଲେଡ଼ିଜ୍ ସନେ ଯେନ୍ଟା କି ମ୍ୟାଡ଼ାମକେ ତାକେ ଲଭ୍ ହେଇଯାଇସି ଆର୍ ତାକେ ମ୍ୟାରେଜ୍ ବି କରସି। ମୁଭି ଏକ ନମ୍ବର ଅଛେ ଭାଇ, ରିଏଲ୍ ଷ୍ଟୋରି ନେଇକରି ବନା ଯାଇଛେ ମୁଭି। ଆର୍ ଭାଇ ଯେନ୍ ଭଲ୍ କାମ୍ କଲେ ଭାଇ, ଯେନ୍ ଜାଗା ନେ ହୋ ଭାଇ, ଗୁଟେ ଲୋକ୍ ଖରାପ ଏକା ଚାହେଁସନ୍ ନା। ମାତର୍ ଆରୁ ଭାଇ ଗାଁନେ କିଏ ନେଇ ପଢ଼ନ୍ ବୋଲିକରି ଭାଇ ଜମିଦାର କହେସି ଯେ ଭାଇ, ଗାଁନେ କେତେବେଲେ ବି ସ୍କୁଲ ନି ହଉ ବୋଲସି। ମାତର୍ ଭାଇ ଜ୍ଞାନର ତାର୍ ବୁଢ଼ା ଅଜା କହେସି ଯେ ସ୍କୁଲ ହଉ ବୋଲସି। ମାତର୍ ଭାଇ ଗାଁନେ କିଏ ବି ତାକେ ସପୋର୍ଟ ନାଇଁ କରନ୍ ଭାଇ, ଲାଷ୍ଟକେ ସେ ବୟା ହେଇଯାଏସି। ମାତର୍ ଭାଇ ଜ୍ଞାନର ତାର୍ ବୁଢ଼ା ଅଜାର ତାର୍ ପିଲା ଥିସି ଭାଇ, ସେ ବି ଖୁବ୍ କୋସିସ୍ କରସି ଭାଇ, ଲାଷ୍ଟକେ ତାକେ ବି ବୟା ବନେଇ ଦେସନ୍। ଆର୍ ଭାଇ ଜ୍ଞାନମର ତାର୍ ଶତ୍ରୁ ଥିସି ତାର୍ ସାଙ୍ଗ ନା ଭାଇ। ଦେଖ ଭାଇ, ମୁଭି ବଢ଼ିଆ ଲାଗୁଛେ, ରିଏଲ୍ ଲାଇଫ୍ ଷ୍ଟୋରିକେ ମୁଭି ନେଇକରି ବନା ଯାଇଛେ।